ତୁଇ ଇନେ କାଏଁ ହେଲା ଅଟକିଲୁ ଭାଇ? ଆମକେ ଦେଖଲା ଅଟକି ଦେଲା, ଦେଖ ତ। ଦେଖ। ହଁ, ତ କଥା ମାନବା କେ, କେନ୍ଟା ତ ଖାଲି କେକ୍ ଲାଗି। କେକ୍ ଖାଇବା କେ, ଦିଦି ଆମକୁ। ହଏ, ହଏ, ହଏ। ଆନ୍ଧ୍ରା ଆସିକରି, ଆନ୍ଧ୍ରାର ତ ହେଲୋ ଗାଇସ୍, ସବକେ ମୋର୍ ଜୁହାର୍। ଆଉ କେନ୍ତା ଅଛ ସଭେ? ଆମେ ତ ଭଲ୍ ଅଛୁଁ, ହୋପ୍ ତୁମେ ବି ଭଲ୍ ଥିବ। ତ ଆଜି ଆମେ ଯାଉଛୁଁ ବିଶାଖାପାଟନମ୍। ରିଜନ୍ କାଣା ହେ କି ମୋର୍ ୱାଇଫ୍‌ର ଏକ୍ଜାମ୍ ଅଛେ, B.Ed exam. ତ ଆମେ ଯାଉଛୁଁ ଆଜି ବିଶାଖାପାଟନମ୍, କାଲି ପହଞ୍ଚାମା, ପହଞ୍ଚିକିନା ବ୍ଲଗ୍ ଏଣ୍ଡ କର୍ମା। ତ ଇଟା ସବୁ ରେଡ଼ି ସେଡ଼ି ହେଇସାରଲୁନ। ରେଡ଼ି ହେବା ଚକ୍କର୍ନେ ଆମର୍ ବେଡ୍ ଦେଖି ପାରୁଥିବ କେନ୍ତା ପୁରା ଗନ୍ଦଗି ହେଇଯାଇଛେ। ଆଉ ସିଆଡ଼େ ମୋର୍ ଭାଇ ବ୍ଲାକ୍ ଟି-ସାର୍ଟ ପିନ୍ଧିକିନା ଶୋଇଛେ। Black T-shirt. Sorry, black and white T-shirt. ତ ଆମେ ରେଡ଼ି ସେଡ଼ି ହେଇ ସାରଲୁ ଆରୁ ବୁଚକା ଦେଇଦେଲୁ ଟିକେ କେ। ବୁଚକା କାଣା ବୋହି କାଣା ଚାଲଲା ସେ। ଗାଡ଼ି ଫେର୍ ସିଆଡ଼େ ଗାଡ଼ି ଷ୍ଟାର୍ଟ କରିକିନା ରେଡ଼ି ଥିବା। ପ୍ଲେଟ୍ ବି ଆର୍ ପୁରୀ ବି କେ। ପୁରୀ ଭଲସେ ଖାଇଥି ତ କିନି। ଯିମୁ ନା ବା। ରିୟା କେ ଦେଖେ ଦେଖେ ଖାଉଛ, ବିଜୁରି ଖଣେ ଦେ ତ। ଖାଇବ କେ ବହେ? କେନ୍ ଖାଇବ ରେ? ଏମି ନା, ଏକ୍ଜାମ୍ ସରଲେ। କଣା ବେରାରୁ ଜଲଦି ଆମୁ ନା ଗା, 6-7 ଦିନ ଥିବାର ଆସିଯିମୁ ନା। 6-7 ଦିନ ବେଲେ 15 ତକ୍ ଆସିବ। ହଏ। ଆମର୍ ଗାଡ଼ି ବି ହେଲାନା ରେଡ଼ି। ଟିକେ ଭାଇ ଲଗାଲେ ନା ଗାଡ଼ି, କାଁ କରବ, ଭୁକଡ଼କେ ଭୁକ୍ ଲାଗୁଛେ, ଖାଉଛନ୍। ଫାରାକ୍‌କେ କେନ୍ ଜାନୁଛ? ବ୍ୟାକ୍ କରାଯାଉଛେ। ହଁ, ଇନେ ଲଗାବ, ହଁ, ଗାଡ଼ି। ଖୁସ୍ ରହ, ଖୁସ୍ ରହ, ହଁ, ଜଲଦି ଆସ୍ମି। ଭାଗି ଆସିବ ନା। ହେଁ? ସରିଗଲେ ଭାଗି ଆସିବ ନା। ହଁ। ବୁଆ, କେନ୍ତା ଗୁଟେ ସ୍ମେଲ୍ ହେଲା। ଦରକାର ପଡ଼ିଲେ କହେମି, ଟିକେ ପଠେଇ ଦବ। ନାଇଁ, ନାଇଁ, ତୋର। ହଁ, ଆମେ ବାହାରି ପଡଲୁ ଖାଇ ପିଇ କରି ପୁରୀ ଦୁଇଟା। ଖାଇଦେଲ ରେ ବୁଆ। ତୁମକେ ତ ଖୁଆ ବୋଇଲି ନି ବୋଇଲ। ଚାଲ ଯିମା କୋନାବିରା ତାହେଲେ, ପେଲି ଦବ ଗୋଟେ ବିରିୟାନୀ। ସତେ? ହଏ। ଆଉ ତୁମର ଡାଏଟ୍ କେନ୍ତା ହେବା? ହେଁ? ଶୁଖା ରୁଟି ଖାଇମି ନେ। ଠିକ୍ ଅଛି, ଦେଖ ବା। ଏ ଶୁନ। କାହାକେ ଡାକୁଛ? ଦିନେଶ ଆର୍ ପ୍ରିୟ ଯିବେ ବା, ସେମାନେ ଇ ପଛାଡ଼େ ବସବେ ବୋଲଛେ। କେନ୍ ଲୋକ୍ ଯିବେ? ହେଁ? କେନ୍ ଲୋକ୍ ଯିବେ? ଏଇ ଚାର୍ ଛକ ନା ଅଛନ୍। ଆରୁ ସବୁ ପିଲାମାନଙ୍କୁ ଘର ବାହାରି ଯିବୁ ଆମେ ଟିକେ। ପିଲାମାନଙ୍କୁ ଘର। ଆର୍ ଦୁଇଟା ଯିବେ କି ଜାଗା ନି। ଟୁକେଲ କେତେ ଘର ମେ କି? ଏ ମୁଇଁ ଏକଲା ଟୁକେଲ ଯିମି ଗା। ସେ ଗୋଟେ କେନ୍। ଲୋକର ପଇସା ଲାଗିଛେ ଆର୍ ଡାଇଲଗ ଲାଗୁଛେ କେ। ଏଟା ତ ସତ୍ କଥା। ତମେ ତ ଟିକେଟ କରିଥିଲ ନା ପରେ ହୋ? ନାଇଁ କରି? ଦେଖ, ବାହାରୁଛୁ ଆମେ କି ନି? ନାଇଁ, ତୁମର ଇଚ୍ଛା ହୋ। ଥିଲା ବେଲେ ନେଇ ଯିବାରଟା ଏ। ନାଇଁ, ବାକି ଏବେ ଅଛେ ମୋର୍ ପଇସା ହେଲା। ପଠେଇଦେମି ବୋଲେ ତୁରନ୍ତ ପଠେଇଦେମି। ଆଉ ତମେ ଆଇବା ଦିନେ ପଠେଇଦେବ ରେ ଭାଇ, ମୋର୍ କାମ ଅଛେ ବୋଲେ ଆଇବା ଦିନେ ପଠେଇଦେମି। ଆସବା ଲକ୍ଷ୍ମୀକେ ମନା ନି କର। ନାଇଁ ନା, ପଇସା ମନେ। ଲୋକକେ ଗାଡ଼ି ତେ ଭରବାର ଅଛି ଯେ, ଆର୍ ଖାଲି ଗନୁଥ ନାଇଁ ଇହାଦେ। ଆସୁଛନ୍ କେ କିଏ? କିଏ ଆସୁଛନ୍? ହଏ, ହଏ। କାହିଁ ଯେ? ହଁ? କାଣା ଦଉଛି? ହଁ। କେନେ ରେ ବୁଆରେ? ବସ୍ ରେ ବସ୍। ସେ ମାମୁଁ ମାନେ ବି ଯିବେ। One person added. ଯିବ, ମୁଇଁ ଫୋନ୍ କରମି। ଆମର୍ ଡିଜେଲ କମ୍ ଅଛେ, ଟିକେ ଡିଜେଲ ଟ୍ୟାଙ୍କ କରମା ଫୁଲ୍। चिल्ला चिल्ला के स्कीम ही बता दो। କାଁ ହେଲା? ମାନବ ଯିଏ ବେଲ୍। असला बुद्धि धरो। ये लो। कमा लिए हो, एक दिन का खर्चा। ଇଟା କେନ୍ତା ଷ୍ଟାଇଲ୍ ହେ? 5000 ପାଇଲ କି 500 ପାଇଲ? 5000। मानव, कितना मिला? मुझे भी नहीं पता। मुझे ଆଉ ଗୋଟେ କରେ। ଆସୁଛନ୍। हेलो भाई साहब, ये लो। हाँ, खुश रहो। ଦେଖो ସୁନ୍ଦର ନିକେ ସାଇଡ୍। ଚାଲ ରେ ବାବୁ ଦୟାନିଧି, ହେ ଦୟାନିଧି। କାହିଁ ଗଲା ଏ ବେଟା? ଦେଖୁଛ ତ, ମୋର ବବା ଗୁଟେ ବୋଲି ବବା ପୁରା ରେଡି ସେଡି ହେଇକରି ଆସୁଛନ୍। ଆହା, ଓ, ସିଆଡ଼େ ବଡ଼ମା ଅଟକିଛନ୍ ତ, ହେଥିର୍ ଲାଗି ବାବୁ ପୁରା ରେଡି ନ ଅଛନ୍। ଆମେ ପହଞ୍ଚି ଗଲୁ ଟିଟଲାଗଡ଼। ଆରୁ କାହାର ସାଙ୍ଗେ ଭେଟଲୁ ଟିକେ ଦେଖ। ମୋର ଗୋଟେ ବୋଲି ଶଲା, ଛୋଟ ଶଲା ହୋ। ଯେ ମୋମୋସ୍ ଖିଲାବ କି ନାଇଁ? ବିରିୟାନୀ ଖୁଆ ବୋଲଲେ କେ ମୋମୋସ୍ ପଠେଇ ଦଉଛି। କେଁ ରେ? ଫ୍ରାଏଡ୍ ମୋମୋସ୍। ଗରମ ଗରମ ମୋମୋସ୍। ପୁରୀ। ମା ବାଢ଼ି ଦେଲା ଆର୍ ଆମେ ଖାଇମୁ। ଲାଲ ଦେଖି ଯାଉଛି। ମଞ୍ଚୁରିଆନ ବାରି। ପୁରା ଭଲ୍ ଦିଶୁଛେ ହୋ। କେନ୍? ଆଶିଷ। ତମେ ତ ମୋଟା ଏକା ନା, ହେଇଯାଉଛେ ଗୋଟେ। ଆଶିଷ କହତେ ବେଲେ ବେଲ୍ କହତେ କିଛି ଗୋଟେ। और एक देना भैया। हाँ। ତ ଯିମା ପାର୍କ ଭିତରକେ ଚାଲ। ୱାଓ, ଭଲ୍ ଅଛି ରେ। ତାହେଲେ ରିଲ୍ ବନାଲେ ଭଲ୍ ଦିଶବା। ହେଁ? ରିଲ୍ ବନାଲେ ଭଲ୍ ଲାଗ୍ବା। ଆଗନୁ ବହୁତ ଡେଭଲପ୍ ହେଇଗଲାନ ନା। ଆଗ ତ ଭଲ୍ ଲାଗୁଛେ ପୁରା। ଟିକେ ଟିକେ MDର ଭାଇବ୍ ଆସୁଛେ ଆମର ରାୟପୁର ଏନ୍ତା। ରାୟପୁର MDରୁ ଟିକେ ଏଟା ଭଲ୍ ଲାଗୁଛେ ଦେଖି। କାଏଁ କି ପାର୍କ ଭଲ୍ ଅଛେ, ଆର ପାନି। କାଏଁ ପାନି? ହେଟା ସାଗର ବୋଲସନ୍ ହେଟାକେ। ହଏ, ହଏ। ଟିଟଲାଗଡ଼ର ସାଗର। ଗାଡ଼ି ବି ଆଇଲାନ। ହେଁ? ଟିକେ ୱେଟ୍ କରବା ଲାଗି ପଡୁଛେ, ବୁଲୁ। अपना गाड़ी रेडी है। ଫାଇନାଲି ପହଞ୍ଚଲୁ ଆମେ ଆମର୍ ଷ୍ଟେସନକେ। ଆଉ ଯିମା ପ୍ଲାଟଫର୍ମକେ। ତ ଇଟା ଥିଲା ୱେଟିଂ ହଲ୍। ତ ଇନେ ଆମେ 2-3 ଘଣ୍ଟା ବସ୍ଲୁ ଚୁପଚାପ୍, ଏନ୍ତା ଏସିରେ ଥିଲା, ମଜା ଲାଗଲା। ଟିକେ ବସ୍ଲୁ, ରିଲାକ୍ସ କଲୁ। ଟିକେ ଟାଇମ୍ ପରେ 2-3 ଘଣ୍ଟା ହେଲା କେ ବାହାର୍ ଆଡ଼େ ଟିକେ ଯିମା ହେଲେ ବୋଲିକିନା ବାହାର୍ ଆଡ଼କେ ଫେର୍ ବାହାରଲୁ, କାଏଁ କି ଏସି ଥି କେତେବେଲେ ବସିଥିମୁ ବୋଲିକିନା ବୋର୍ ଲାଗଲା କେ ଶାନ୍ତ ମାହୋଲ ଥିଲା ତ ଟିକେ ବାହାର୍ ଆସ୍ଲୁ। ୱେଟିଂ ହଲ୍ରୁ ପଲେଇ ଆଇଲୁ ଆମେ, ଫେର୍ ବସ୍ଲୁ ବାହାରେ। ବାକି ସେନ ପ୍ରିପେଡ୍ ଥିଲା, ସେ ପଇସା ଦେଇକିନା ଖାଲି ଆମର୍ ବ୍ୟାଗ୍ ଅଛେ ସେନ। ଏନେ ହାବା ଭଲ୍ ଲାଗୁଛେ। କେତେ ହେଲେ ରହବ ସେନ? ସେନ କାଣା କି ସୋର୍ ସାରାବା କରବାର୍ ଲାଗି ଭଲ୍ ନାଇଁ ଲାଗ୍ବା। ସବୁ ଶୋଇଛନ୍ ନା। କେତେବେଲେ ସେ ଟ୍ରେନ୍ ଆସ୍ବା ଯେ ଭଗବାନ ଜାନବା। ତୁଇ ଇନେ କାଏଁ ହେଲା ଅଟକିଲୁ ଭାଇ? ହମକେ ଦେଖିଲା ଅଟକି ଦେଲା, ଦେଖ ତ। ଯା ଭାଗ। କେକ୍ ଖାଇବା ଦିଦି ଆମକୁ। ହଏ, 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 ହଏ। କେକ୍ ଲାଗି। ଫାଡ଼ଲେ ତ। ହେଟା ଖରାପ ହେବା ଏଇଟା ଜାଗା। ଜାଗା ଖରାପ ହେବା। ଟିକେ ବାକି ଦେଇଦିଅ, ଦୂର ଟିକେ ଦେବ, ପାଖେ ବି ନାଇଁ। ଖା। ଡର ଲାଗଲା ରେ ଭାଇ, ହାତେ ଖୁଆବାର୍ ଲାଗି। କୁକୁର ଆମର ପାଖେ ଅଟକି ଦେଲା, କେକ୍ ଦେଖଲା ଆର୍ ଦେଖ, ହଉଛେ ବିଚରା ଗା। ଖାଇ ପକା, ଖାଇ ପକା। କେତେ? ହଁ, ଦେଇଦିଅ, कोई बात नहीं। ଆଜି ଦେଖିପାରୁଛ ତ, ବହୁତ ଭିଡ଼ ଅଛି ଟିଟଲାଗଡ଼ ଷ୍ଟେସନ ପୁରା। ଶିବରାତ୍ରି ପ୍ଲସ୍ ବିଏଡ୍ ଏକ୍ଜାମ୍ ସବୁ ଯାଉଛନ୍, ସେଥିର୍ ଲାଗି ଆଜି ପୁରା ଖଚାଖଚ ପୁରା ଭିଡ଼। କେନ୍ତା କରବେ ଆରୁ? 25 ଟଙ୍କା ଆମର ଲାଗି କିଛି ନି ସେ ବୋଲସି ନା ଲୋକ୍। ଚାଲ। ବହୁତ ନିନ୍ଦ ଲାଗଲା ନା, କେତେ ଜଲଦି ଟ୍ରେନ୍ ଆସ୍ତା ହେଲେ ଶୋଇ ପଡ଼ତି। ହାଲତ ଖରାପ ହେଲାନ ବାପରେ। ରାତି ନେ ଏନ୍ତା ଟ୍ରେନ୍ ଲାଗି ଅଟକିଥିବାଟା 12-1 ବଜେ ତକ୍ ନି ପୋଷା ହେ ବାବୁ। ଦିନ ବେଲା ଟ୍ରେନ୍ ନି ନା କେ, ନେକ୍ସଟ ଟାଇମ୍ ଦିନ ବେଲା ଆମକୁ ବୁଆ। ଯିବା ଯେ ଭଲ୍ ନି ଲାଗେ ଯେ, ଖରା, ଖରା, ଖରା ଟାଇପର। ନିନ୍ଦରେ ଖୁବ୍ ମୌଜ ମାରି ହେ ପୁରା। 12 ବାଜିଲା ନା, ଟ୍ରେନ୍ ନି ଆସବାର୍। ଚଢ଼ି ପାରବ ତ ବ୍ୟାଟେରୀ କରି। ଇଆଡ଼ୁ ପଲେଇଥିଲେ ହେଇଥିତା। ଏନ୍ତା କରୁ। ବାକି ମତେ କିଏ ନେଇ ଯିବା, ମୁଁ ତ ଚଢ଼ି ନି ପାରେ। ବବା କାହିଁ ଗଲା? କାହିଁ ଗଲୁ ବବା? ଇଆଡ଼ୁ ପଲାଅ ନା ଗା। ନାଇଁ, ନାଇଁ। ମୁଇଁ ପିଲା ସାଙ୍ଗେ ଇଆଡ଼ୁ ପଲାମି, କିଛି ଅସୁବିଧା ନାଇଁ। ତୁମେ ଗୋଟେ କେନ୍ତା ସିଆଡ଼ୁ ଯିବ? सीढ़ी चढ़ेंगे अभी। ये ବଡ଼ ତ କେତେ କ୍ୟାଲୋରି ପୁରା ବର୍ନ ହେଇଯିବା ନା ସବୁ। ବହୁତ ଅଛି ନା? ପାନି ଫୁଟା ପିଇଦେଲେ ବି ଅନୁଭୂତି ଫୁଲି ଯାଉଛି। वाह, मुश्किल है बाबू, ଭାରି ଲାଗଲା। ଓହ, ପାନି ଅଛି ତ। କେମିରେ ବୁଆ ପୁରା କାଫି ହାଲିଆ ଲାଗଲା ନା? ବୋତଲର ପ୍ରାଇସ୍ କେତେ କହ? ସବୁ ଲୋକ୍ ଜାନିଥିବେ ବୋତଲର ପ୍ରାଇସ୍ କାଣା ହେ ଯେ, ଟିକେ ମତେ କମେଣ୍ଟ କରବ ତ କେତେ ରହିଛି। କେତେବେଲେ ଆଏବା ରେ ଭାଇ ରୋହନ ଭଟ୍ଟା? ପନୁଆ କରେ ବାଗିର୍ ଲାଗଲା ରୋହନ ଭଟ୍ଟା ବାଲେ। ପନୁଆ ଖାଇକରି ଆସବା ବାଗିର୍ ଲାଗଲା ଟ୍ରେନ୍। ଏ ଯାତ୍ରୀ ମାନେ ଧ୍ୟାନ ଦିଅ, ଚକ୍କର ତ ଭିଡ଼ିଓ ବନେଇ ନାଇଁ ପାରବାର୍। ଶୁଭା ଏକା ନି। ବାଃ, ବହୁତ ଲେଟ୍ ପରେ ଗାଡ଼ି ଆସଲା ରେ ବା, ଟ୍ରେନ୍ ଆସଲା ଆମର। ବେଲେ ନିଶ୍ଚୟ ନା କେବେ। ଧରବ କେ ଟିକେ ବ୍ୟାଗ୍? ବହୁତ ଓଜନ ଅଛେ ଏଇଟା। ହଏ, ଏନ୍ତା ପଲାଲା ଯେ ବୁଆ, କାଣା କହବ ଆରୁ। ଦୌଡ଼, ଦୌଡ଼, ଦୌଡ଼। ପଲେଇ ଗଲେ କେନ୍ତା କରବ? ଚାଲବାକେ ପଡ଼ବା। ଚାଲ ଖାଲି। କେତେ ଫେର୍ କାଲି 11 ବଜେ, 12 ବଜେ ପହଞ୍ଚିବା। 10 ବଜେ ତକ୍ ପହଞ୍ଚି ଯିବା କଥା। ମୋର୍ ବବା ତ ଖୁସିରେ ମାରେ ଆଗେ ଆଗେ ପଲେଇ ଗଲା। ବୁଆ ଯେନ୍ ସ୍ପିଡ୍ ଗଲା ଯେ। ହେ ଦେ, ହେ ଦେ, ହେ ଦେ, ଭେଟଲା, ଭେଟଲା। ଖୋଲ। ଏ ବୁଆ, ତୁମର ଆଁଖି ଖତରା ଦିଶୁଛେ। ଲାଇଟ୍ ଏନ୍ତା କେ? ହେ। ସେ ଜେସ୍ର ଆଁଖି ଦିଶୁଛେ। ହେ। ଏତ୍କି ଭୋକ୍ ଲାଗୁଛେ ତୁମକୁ? ଆମେ ତ ନା। ମୁଇଁ କାଣା ଦବାଲି? ଲେଖା ହେଇଛି ନା। ଡାଏଟ୍, ଡାଏଟ୍ ବଲସ ଆରୁ ଖାଇ ପକାସ। 1 କିଲୋ ଆଜି କମେଇଥିଲି, ଏଇଟା ଖାଇଲେ ଆର୍ ବଢ଼ି। କାଁ ସବ କହୁଛ? ରୋଟି ମିଲିଛି ତାହେଲେ। ଆଜି ତ ଯେତେ ମାର୍କେଟ ବହୁତ ଷ୍ଟ୍ରଗଲ୍ ପରେ ପହଞ୍ଚିଲୁ ଆମେ ଆମର ଡେଷ୍ଟିନେସନ୍। ତୁମେ ଶୋଇକି? 8 ବଜାରୁ ଉଠି ଗଲି ନା। ଦେଖେ। ମୁଇଁ ତ ପୁରା ଶୋଇଲି ବାବୁ। ଧର। କାର କେନ୍ତା କରମୁ? ହଁ? ଫୋନ୍ କରସି। ହଁ, ଫୋନ୍ କର। ବାପରେ, ଆଜି ବର୍ଷା ବାଲା ପାଗ କରିଛେ ନେ? ସବୁ ବିଏଡ୍ ବାଲେ, ବିଏଡ୍ ବାଲେ ସବୁ। ଯାହା ବି ହଉ, ଏଇଟା ଗୋଟେ ଭଲ୍ ଜିନିଷଟେ ମିଲଲା। ଭୋକ୍ ଲାଗଲା କେଁ? ଭୋକ୍ ଲାଗଲା? କାଣା ଖାଇବ? ଚାଲ। हिबिया रेसिडेंसी बोल के एक है। हाँ, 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 हाँ। वहाँ जाना है। होटल है? हाँ, होटल है। वो अनकापल्ली दूर जाना भाई। नहीं, नहीं। हैं? होटल तो थोड़ी अनकापल्ली। होटल है बोलते हैं। 50 किलोमीटर। हाँ। आ जाओ। ଆମର କ୍ୟାବ୍ ଆସଲା। କାଣା କହେମି? ଅଟକାବେ ଯେ। ଏଇଟା ତ ହାଇୱେ, ଏଇଟା ତ କିଛି ନାଇଁ। ଦେଖବାର୍ ଲାୟକ ଅଛେ, ଦେଖ। ଆନ୍ଧ୍ରା ଆସିକରି, ଆନ୍ଧ୍ରାର ଇନ ଇଟ୍ ବନାସନ୍ ନା? ଲୋକ୍ କହେସନ୍ ଯେ ଆନ୍ଧ୍ରା ଯାଉଛେ, ଇଟ୍ କିଛି ବନସନ୍ ଯେ, ହଁ। ଇନେ ବି ହାଇଦ୍ରାବାଦ ନେ ବି। ଇଟ୍ କେ କାଜେ ବନାସନ୍ ସନି? ବିଜନେସ୍। ज्यादा पैसा ନେସି, ଲେକିନ୍ ଗୋଟେ ଦିନର 2500, 2000 ବିଲ୍ ହେଇଯାସି। ତୁମେ ଯେନ୍ତି ଆଇଲ ହେନ୍ତି ତମେ ବି। ଏ ବିଶାଖାପାଟଣା ଏକ୍ସପ୍ରେସ୍ ତ। ତମେ ଆମକୁ ହେନ୍ତି ଲାଗି ବସଲ। ତମେ ଲିଙ୍କ୍ ନେ ଆସଲ କେ? ଆମେ ଏବେ ଆସଲୁ ସେ ଲିଙ୍କ୍। ଓହୋ, ଆମେ ନାଇଁ ଇନେ ଏକା ଆସଲୁ। ବିଶାଖାପାଟଣା ଏକ୍ସପ୍ରେସ୍। ଆରେ ଅଟକିଲ ଏଇଟା? ଏଁ? ନାଇଁ ଅଟକେ, ଅଟକି କରନା ଛନେ, ଖାଲି ଗାଡ଼ି କେ ଅଟକିଲୁ 5-10 ମିନିଟ୍। ବୋଇଲେ ଏକା ସାଙ୍ଗେ ହେନ୍ତି ପହଞ୍ଚା ଲାଗେ। ଏଁ? ରାତ ଭର ଶୋଇଲା ପରେ ବହୁତ ଭୋକ୍ ଲାଗଲା ବୋଇଲେ ଆମେ ଫେର୍ ଆସ୍ଲୁ, ଗୋଟେ ଟିଫିନ୍ ଚକ୍କର୍ ନେ ଆସ୍ଲୁ। ବାକି ବହୁତ ଟାଇମ୍ ହେଲାନ, 1 ବାଜିଲାନ ବୋଇଲେ ଭାତ ଟିକେ ଖାଇଦେମୁ ଭାବଲୁ। ତ ଦେଖ, ଥାଲି ଦେଖ। କାଣା ଦେଲା ତ ବୁଝି ବି ନି ହେବାର ଏଇଟା। ପୁରା ଟିକେ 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 ଦେଇଦେଲା। ଆମକୁ ଅଣ୍ଟିବ ନାହିଁ। ପଇସା ହିସାବେ ତ ଖାନା ଭଲ୍ ଲାଗଲା, ବାକି ପୁରା ଟିକେ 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 ଦଉଥିଲା ହୋ, ଶାଗ୍ କେ କି ତରକାରୀ। ଦାଲ୍ ସବୁ। ହଉ ଚାଲ, ଫେର୍ ଯିମା ଆମର୍ ରୁମ୍ କେ। ଉଫ୍। ଫାଇନାଲି ପହଞ୍ଚିଲୁ ଆମେ ଯେନେ ରହେମୁ, ଯେନ୍ ଲଜ୍ ନେ। ବେଲେ କାଣା କି ହେତେ ତ ଖାସ୍ ଲଜ୍ ନାଇଁ ସେ, ବାକି ଇ ପାଖନୁ ଆମର୍ ଯେନ୍ ଏକ୍ଜାମ୍ ସେଣ୍ଟର୍ ଅଛେ, ହେଟା ପୁରା ପାଖେ, ପୁରା ଚାଲି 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 ଯାଏସୁଁ, ତ ହେଥିର୍ ଲାଗି ଇନ ରହେବାର୍ ପଡ଼୍ସି। ଚାଲ ଦେଖମା କେନ୍ତା ରୁମ୍ ମିଲୁଛେ ଯେ ଆମକୁ। ଏତେ ଖାସ୍ ତ ଲଜ୍ ନାଇଁ ସେ, ଖାସ୍ ଲଜ୍ ଏ ବାକି ପୁରୁଣା ଲଜ୍, ହେଥିର୍ ଲାଗି ଏକା। ये ଗୋଟେ ଆଖି। हैं? कितना चार्ज भैया? 1700। बढ़ गया है। हाँ, टू पर्सन। 1500 तो देते हैं। थर्ड पर्सन फ्री। हैं? Third person free. इस बार कोई नहीं आए। तो थर्ड पर्सन फ्री, अगर कोई आएंगे तो एक आदमी का फ्री, ओके? ठीक है, ବିଶାଲ ଭାଇ ଆସିଯାଅ। ଦେଖ, ଆମର୍ ରୁମ୍ ଆସିଲୁ। କିଛି ଖାସ୍ ତ ନାଇଁ ନା, ବଟ୍ ରହେବା ପଡ଼ସି ପାଖେ। ହେନ୍ତା ଏକ୍ଜାମ୍ ଦେଇ ଆସିଛୁ ଆମେ, ବୁଲି ନି ଆସିବାର୍। ରୁମ୍ ରେଣ୍ଟ AC ଲାଗି ହେଲା ଆମର୍ 1700, ଆଉ ଏକ୍ସଟ୍ରା କିଏ ଆସିବେ ବୋଇଲେ ଫ୍ରି ବୋଲି କହିଛେ। ଦେଖୁନ୍ ଯଦି ଠକସନ୍ ମାନେ, ଦେଖୁନ୍ କାଣା କହେବେ। ଯଦି କିଏ ମୋର୍ ସଲା ଯଦି ଆସୁଛନ୍ ବୋଇଲେ ଠିକ୍ ହେ, ତ କେହି ତ ନି ଆସବାର୍ ଏଥର, ନେଇ ବି ଆସନ୍ ନା ବୋଇଲେ ଲାଗୁଛେ, ନାଇଁ କେଁ? ଠିକ୍ ଅଛେ, ଚଲୋ। ହଁ, thank you, thank you. Show, ଆମେ ଟିକେ ଫ୍ରେଶ୍ ହେଇଯାଏସୁଁ, ଗାଧା ପାଧା କରସୁଁ, ଆଉ ନେକ୍ସଟ ଡେର ବ୍ଲଗ୍ ବନାମୁ। ତ ଆଜିର୍ ଲାଗି ଏତ୍କି ଥାଉ। Bye bye, take care.